Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବା, ଆମେ ବି ଭଲ୍ କରି ଅଛୁଁ। ଆଜି ହଉଛେ ସୋମବାର, ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ସୋମବାର ଦିନରେ ଫୁଲ୍ ଡେରେ ମୁଇଁ କାଣା କରୁଛେଁ, କାଣା ନାଇଁ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ନି, ସକାଲୁ ମୁଇଁ ଝାଡୁ କରଲି, ଝାଡୁ ପୋଛା ବର୍ତନ ସବୁ ସାରଲି, ଗାଧଲି ବୁଡଲି, ଏଛନିକା ଗାଧି ବୁଡି ସାରଲି, ଆଉ ଗଲି ଇଟଲି ଆନଲି କହୁନ୍ ତ, ଆଜକା ନାସ୍ତା ଲାଗି ମୋର୍ ହଜବେଣ୍ଡ କହିଥିଲେ ଆନି ଆସବ ଇଟଲି ବୋଲିକରି। ତ ଯାଇଥିଲି, ଇଟଲି ପାଖେ ଅଛେ କହୁନ୍ ତ ଦୁକାନଟା, ତ ଏକଲା ଗଲେ ବି ଟେନସନ ନି, ସେଥିର୍ଲାଗି ଗଲି, ଆନଲି, ଇଟଲି ଆନଲି। ଆଉ ଦେଖିପାରୁଥିବେ, ଏଇଟା ଇଟଲି ବାହାର କରି ରଖିଦେଇଛେଁ, ଆଉ ଏଇନ ଭାତ ବି ବସେଇ ଦେଇଛେଁ। ଯାଉଛେଁ ମୁଇଁ ଏଛନି ନାସ୍ତା କରମି, ତ ଭାବଲି ଭିଡିଓଟା ଷ୍ଟାର୍ଟ କରିଦେସି ବୋଲିକରି। ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ ନି, ତୁନ୍ ଶାଗ ଅଛେ, ସବୁ ତୁନ୍ ଶାଗ ଦେଇକରି ଆଜକା ଗୋଟେ ମୁଇଁ ମିକ୍ସ ତରକାରୀଟେ ବନାମି। ତ ହେବା ହେଲେ ଆପଣମାନଙ୍କର ସାଙ୍ଗେ ରେସିପି ସେୟାର କରମି କହୁନ୍ ତ। ତ ଭାବୁଛେଁ ସେୟାର କରମି କହିକରି। ତ ସୋମବାରରେ ତ କିଛି ଖାଇନି ବନେ ବେଲେ, ହେଥିର୍ଲାଗି ତରକାରୀ ଟିକେ ବନେଇ ଦିଅ ଆଉ ଦାଇଲ ଟିକେ ମସ୍ତ ସେଥି ଖାଇ ପାରବ ଆରାମସେ। ରାତିରେ ରୁଟି ବି ହେଇଯିବା କହୁନ୍ ତ, ରୁଟି ବି ଖାଇ ହେଇଯିବା, ହେନ୍ତା ତରକାରୀ ବନେଇଥିବି। ତ ଦେଖୁଁ କାଣା ହଉଛି ଯେ। ଚାଲୁନ୍ ପରେ ମୁଇଁ ନାସ୍ତା କରସି, ଆଉ ତାରପରେ ମୁଇଁ ତୁନ୍ ଶାଗ କାଟି ସାରିଲା ପରେ ଆପଣମାନଙ୍କର ସାଙ୍ଗେ କଥା ହେମି। ଏତ୍କି ଗରମ ଲାଗୁଛେ, ଆମର ଆଡ଼େ ଖରା କେନ୍ତା ଦଉଛେ ଦେଖି ପାରୁଥିବେ। କେନ୍ ହିସାବ ଥି ଖରା ଦଉଛେ। ବ୍ୟାକ୍ କ୍ୟାମେରା କରି ଦେଖଉଛେଁ, ଖରା କେନ୍ତା ଦଉଛେ, ଆପଣମାନେ ଦେଖୁନ୍। ତାରପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେ। ସେ ଆଡ଼େ ଦେଖାମି କହୁନ୍ ତ, ଝରକା ଆଡ଼ୁ ନି ଦେଖେଁ। ତ ଫ୍ରେଣ୍ଡସ୍, ଏଟା ଦେଖି ପାରୁଥିବେ, ଆମର ଆଡ଼େ କେନ୍ତା ଖରା ଦଉଛେ ଯେ ଏଇଟା ମୁଇଁ ଆପଣମାନଙ୍କୁ ଟିକେ ଦେଖେଇ ଦେଇଛେଁ କହୁନ୍ ତ, କେନ୍ତା ପୁରା ଖରା, ଟାନ୍ ଖରା କରିଦେଇଛେ କହୁନ୍ ନି। ତ ଇଆଡ଼େ ବେଶୀ କ୍ଲିୟର ଜନା ନି ପଡ଼ବାର୍ ଛାଇ ଲାଗି ବୋଲିକରି। ତ ମୁଇଁ ଏଛନିକା ରନ୍ଧା ଘରକେ ଯାଇକରି ଆପଣମାନଙ୍କୁ ଦେଖଉଛେଁ, ବ୍ୟାକ୍ କ୍ୟାମେରା କରି। ଦେଖୁନ୍ ଖରା କେନ୍ତା କରୁଛେ ଯେ, ମାୟା ଗଛେ ମାୟା ବି ଫଲିଛେ କହୁନ୍ ତ। ଆଉ କାଏଁସନ୍ କି କେତେ ଖରାଟେ ଦଉଛେ ଯେ ଆପଣମାନେ ଦେଖି ପାରୁଥିବେ। ଆମର୍ ସାଇଡ୍ ଦି ବହୁତ ଖରା ଦଉଛେ କହୁନ୍ ତ। ଆପଣମାନଙ୍କର ସାଇଡ୍ ଦି କେନ୍ତା କରୁଛେ କମେଣ୍ଟ କରି କରି ନିଶ୍ଚୟ କହେବେ। ତ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍, ଆଗକେ ଆଗକେ ଫେର୍ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେ। ତ ଫ୍ରେଣ୍ଡସ୍, ଆପଣମାନେ ତ ଦେଖିଲେ, ତ ଚାଲୁନ୍ ମୁଇଁ ନାସ୍ତା କରସି, ପରେ ଆପଣମାନଙ୍କର ସାଙ୍ଗେ ଦେଖଉଛେଁ, କଥା ହଉଛେଁ କହୁନ୍ ତ। ତୁନ୍ ଶାଗ ହେଲେ କାଟିଦେମି, ନାସ୍ତା ଟିକେ କରସି, ଭୋକ୍ ଲାଗିଗଲାନ ଆଜକା ପୁରା ଫେକ୍ ଫେକେ ଗଲିନ। ତ ଚାଲୁନ୍ ପରେ କଥା ହଉଛେଁ। ତ ଇଟା ହେଇଯାଇଥିଲାନ, କେନ୍ତା ଖରା ଦଉଛେ ଦେଖୁନ୍। ଇଟା ଟିକେ ଟାଇମ୍ ହେଇଥିଲାନ, 12 ବଜିଆ ଟାଇମ୍ ହେଇଥିଲାନ, କେତେ ଖରା ଦଉଛେ। ମୁଇଁ ଭାବଲି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେସି ବୋଲିକରି ବସିଥିଲି ଆସିକରି ଇନେ ଆଉ। ସୋ ଫ୍ରେଣ୍ଡସ୍, ମୁଇଁ ଏଛନିକା ଏଠାନେ ବାହାରେ ବସିଛେଁ କହୁନ୍ ତ, ଖରା ଦଉଛେ କେତନି ଟି ଆମର୍ ସାଇଡ୍ ଯେ ଗଲାନ, କେତନି କେତେ ଖରା ଦଉଛେ। ମୁଇଁ ଭାତ ଆଉ ତରକାରୀ ରାନ୍ଧିଛେଁ, ଦାଇଲକେ ବସାମି ଯାଉଛେଁ, 12:15 ହେଲାନ କହୁନ୍ ତ। ତ ଦାଇଲ ହେଲେ ରାନ୍ଧି ସାରସି ଆଉ ଦେଖାମି ଆପଣମାନଙ୍କୁ କାଣା କାଣା ରାନ୍ଧିଛେଁ, କେନ୍ତା କରୁଛେଁ। ହେଇ, ଯା, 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 ଯା। କୁକୁର ଆସିଥିଲା। ଯା। ଯା କହେଲେ ପଲାସି କହୁନ୍ ତ। କଥାବାର୍ତ୍ତା ଶୁଣସି। ଖାସୁଛି କି ଗାଁଟା। ଚାଲୁ, ମୁଇଁ ପଲାସି ଭିତରକେ ବୁଆ, ମତେ ଡର ଲାଗ୍ସି କୁକୁର କୁକୁରାକେ, ମତେ ଭଲ୍ ଲାଗେନି। ରାନ୍ଧି ସାରସି, ପରେ ଆପଣମାନଙ୍କର ସାଙ୍ଗେ କଥା ହେମି। ଭଲ୍ ହିଁ ନି ଲାଗ୍ବା, ମାନେ ଭଲ୍ ଲାଗୁଛେ, ଏଇ ଖରା ଲାଗି ଆଖିଟା କେନ୍ତା ଲାଗୁଛେ କହୁନ୍ ତ। ତ ଫ୍ରେଣ୍ଡସ୍, ମୁଇଁ ରାନ୍ଧି ବାଢ଼ି ସାରି ଦେଲିନ କହୁନ୍ ତ। ଇଟା ଦାଏଲ୍ ରାନ୍ଧିଛେଁ, ରାହେଡ଼ ଦାଏଲ୍ କହୁନ୍ ତ। ମୁଇଁ ଟିକେ ପାନିଆ କରିଛେଁ, କାଁ ହେଲା ଯେ କି ରାହେଡ଼ ଦାଏଲ୍ଟା ବସି ଯାଏସି କି ନି, ହେଥିର୍ଲାଗି ବୋଲିକରି ତ ପାନିଆ ଟିକେ କରିଛେଁ, ତ ବସିଯିବା ଇଟା। ଆଉ ଇଠାନେ ରାନ୍ଧିଛେଁ ତରକାରୀ, ତ ଇଟା ଦେଖିପାରୁଥିବେ ତରକାରୀ, କଦେଲ୍, ଆଲୁ, ବାଇଗନ୍, ପୁଟଲ୍ ସବୁ ଦେଇକରି ମିକ୍ସ ତରକାରୀ କରିଛେଁ। ଭାତ୍ ରାନ୍ଧିଛେଁ, ଆଉ କାକେର୍ ଆଉ ପିଆଜ୍, ଇଟା ଭାତ୍ ଦେଖିପାରୁଥିବେ, ଆଉ କାକେର୍, ପିଆଜ୍, କଞ୍ଚା ମିର୍ଚା ଦେଇକରି। ଏଠାନେ ଗାଜର୍ ବି ଦେସନ୍ କହୁନ୍ ତ, ଗାଜର୍, ବିଟ୍ ସବୁ ଦେସନ୍, ବାକି ମୋର୍ ପାଖେ ଗାଜର୍ ଥିଲା ଯେ ଖରାପ ହେଇଯାଇଥିଲା, ତ ମୁଇଁ ନି ଦେଇ ଇଟା ଗୁଟେ ସେ ସାଲାଡ୍ ବାଗିର୍ ବନେଇଛେଁ, ଦହି ସାଲାଡ୍। ତ ଦହି ବେଶୀ ହେଇଯାଇଛେ, ଜାନି ଜାନି ଦେଇ ଦେଇଛେଁ। ଫ୍ରେଣ୍ଡସ୍, ଏଛିନିକା ମୁଇଁ ରାନ୍ଧି ବାଢ଼ି ସାରଲି, କାଣା କାଣା ରାନ୍ଧିଛେଁ ଆପଣମାନେ ତ ଦେଖିଲେ। ନିଅ, ନିଅ। ହଁ, ତ ଆଜକା ମୁଡ୍ କାନ୍ ଧୋଇ କରି ଗାଧିଛେଁ କହୁନ୍ ତ, ଭଲ୍ ଲାଗୁଛେ। ତ ଆଜ୍ ବନେଇଛେଁ ମୁଇଁ ଭାତ, ଦାଏଲ୍, ତରକାରୀ ଆଉ ରାୟତା। ରାୟତା ମାନେ ସାଲାଡ୍ କହ, ଦହି ସାଲାଡ୍ ଯେନ୍ ବନାସନ୍, କାକେର୍, ପିଆଜ୍ ସବୁ ଦେଇକରି, କଞ୍ଚା ମିର୍ଚା, ଗାଜର୍ ଥିଲା କିନ୍ତୁ ଗାଜର୍ ଖରାପ ହେଇଯାଇଥିଲା, ସେଥିର୍ଲାଗି ବୋଲି ନି ଦେଲି କହୁନ୍ ତ। ତ ସେଟା ଥିଲା କଥା। ଏଛିନି ମୋର୍ ହଜବେଣ୍ଡ ଡ୍ୟୁଟିରୁ ଆସିକରି ସେମାନେ ଗାଧଉଛନ୍ ଆଉ ମୁଇଁ ଭିଡିଓ ବନଉଛେଁ। ସେମାନେ ଭିଡିଓ ବନେଇ ସାରଲେ କହୁଛେଁ, ଗାଧେଇ ହେଲେ, ଗାଧି ସାରଲା ପରେ ଖାନା ପିନା ହେବା। ତ ଚାଲୁନ୍, ସନ୍ଧ୍ୟା ବେଲେ ଫେର୍ କଥା ହେମି। ଆଉ କିନି ମୁଇଁ କାଲକା ଭିଡିଓ ନି ଦେଇ, କାଁ ହେଲା ଯେ ମୁଇଁ ଭିଡିଓ ନି ଦେଇ କାଲକା କହି ଦଉଛେଁ। କାଲକା କିନି ମୋର୍ ପାଖେ ମାନେ କିଛି ବି ଭିଡିଓ ନି ଥାଇ, ବିଶ୍ୱାସ କରୁନ୍। କାଲ୍ ମୁଇଁ ଦିନ ଭର ଏକଲା ଥିଲି, ସେମାନେ ସକାଲୁ ଡ୍ୟୁଟି ପଲେଇ ଯାଇଥିଲେ, ତ ମୁଇଁ କିଛି ବି ଭିଡିଓ ନି କରି, କରିଥିଲେ ହେଇଥିତା। ଆଉ ମୋର୍ ଟ୍ରାଇପଡ୍‌ଟା ବି ଟିକେ ଭାଙ୍ଗି ଯାଇଛେ, ସେଥିର୍ଲାଗି ବୋଲି ନି ହେବାର୍ କହୁନ୍ ତ ବହୁତ ଟିକେ ଅସୁବିଧା ହଉଛେ। ତ ଚାଲୁନ୍, ପରେ କଥା ହେମି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଏଛନିକା ହେଲାନ ସନ୍ଧ୍ୟା ବେଲା ଟାଇମ୍ କୁହନ୍ ତ, ମୁଇଁ ଶୋଇ ପଡ଼ିଥିଲି, ଘାଟା ବାହାରିଥିଲା, ଏନ ଦାଗଟା ଜଣା ପଡୁଛି ଦେଖ। ତ ସନ୍ଧ୍ୟା ବେଲା ଟାଇମ୍ ହେଲାନ, ମୁଇଁ ଶୋଇ ପଡ଼ିଥିଲି କହୁନ୍ ତ, ଉଠିଲି ଏଛନିକା। ଆଉ ସେମାନେ ବାହାରେ ଶୋଇଥିଲେ, ବହୁତ ଗରମ ଲାଗୁଛେ କହିକରି ତାକର କନ୍ଥା ପଟିଆ ଫେର୍ ସଙ୍ଖିଲି ସବୁ ଏଛନିକା। ଆଉ କାଁ କରମି କହୁନ୍, ବସିଛେଁ। ରୁଟି ବନାମି କି ଭାତ ବନାମି, କାଣା ଯେ ନିହା କହନ୍ ତ, କହେବେ ବେଲେ ଫେର୍ ବନାମି। ଯେନ୍ଟା ଖାଏମି କହେବେ ସେଟା ବନାମି, ଭାତ କହେଲେ ଭାତ ବନାମି, ରୁଟି କହେଲେ ରୁଟି ବନାମି। ତ ମୁଇଁ ଭାବୁଛେଁ ରୁଟି ବନେଇ ଦେବାଟା ହିଁ ଠିକ୍ କହୁନ୍ ତ, ମତେ ହେନ୍ତା ଇଚ୍ଛା ଲାଗୁଛେ ରୁଟି। ଆଉ ତାହାମାନେ କାଁ କହେବେ ଯେ ଦେଖାଯାଉ। ତ ଚାଲୁନ୍, ଆସୁନ୍ ଆଉ ପଚରାମା କାଣା ଖାଏବେ ଯେ, ତାରପରେ ବନାମି। ଫ୍ରେଣ୍ଡସ୍, ଏଛନିକା ମୁଇଁ ବନଉଛେଁ ଦାଲ ତଡ଼କା, ଦେଖଉଛେଁ ଆପଣମାନକୁ। ସପିଂ ମଲ୍ ଯାଇଥିଲି ଯେ ଆନିଛେଁ ଇଟା, ଦେଖୁନ୍। ଏଠି ପାଞ୍ଚ, କେତେ ପ୍ରକାରର ଦାଇଲ ମିଶିଛେ, ନି ହେଲେ ବି ଛଅ ସାତ ପ୍ରକାରର ସବୁ ଦାଇଲ। ରାହେର ଦାଇଲ, ଚନା ଦାଇଲ, ମୁଗ ଦାଇଲ, ମୁସୁରୀ ଦାଇଲ, କୁଲୁଦ ଦାଇଲ, ସବୁ ଅଛେ, ବିରି ଦାଇଲ ବି ଅଛେ। ହଁ, ହେନ୍ତା ସବୁ ଅଛେ ଏଥି, ଦେଖି ପାରୁଥିବେ। ତ ସବୁ ଦାଇଲ ଅଛେ, ତ ମୁଇଁ ଇଟା ତଡ଼କା ଗୁଟେ ବନଉଛେଁ କହୁନ୍ ତ। ଏଇଟା ଦେଖୁନ୍, କୁକରରେ ବସେଇଛେଁ, ଦୁଇଟା କି ତିନିଟା ସିଟି ଆସଲାନ। ଆଉ ଦାଇଲ ତଡ଼କା ବନଉଛେଁ ମୁଇଁ। ଖୁରି କିନା ଅଛେ, ବେସିନ୍ ଧୁଇବାର ଅଛେ କହୁନ୍ ତ, ବେସିନ୍ ଇନ ଚାହା ପିଇଛନ୍ ଟିକେ ଯେ ହେତ୍କି ଅଛେ ବୋଲେ କଢ଼େଇ କୁଢ଼ା ହେଲେ ବାହାର କରି ଧୁଇ ଦେସି, ତାରପରେ ଆପଣମାନଙ୍କ ସହ କଥା ହେମି। ସୋ ଫ୍ରେଣ୍ଡସ୍, ଦେଖିପାରୁଥିବେ ମତେ କେତେ ଗହଦିଛେ। ଏଛନିକା ମୁଇଁ ବନେଇଛେଁ ତଡ଼କା। ଦେଖୁନ୍, ଇଟା ତଡ଼କା ବନେଇଛେଁ, ବ୍ୟାକ୍ କ୍ୟାମେରା କରି ଦେଖେଇଦେମି କହୁନ୍ ତ। ତ ତଡ଼କା ବନେଇଛେଁ ଆଉ ରୁଟି ବନେଇଛେଁ, ରୁଟି କହୁଛେଁ, ପୁଡ଼ି। ତ ଦେଖାମି ଆପଣମାନଙ୍କୁ ଟିକେ ଛାଡ଼ି କରି। ଆଉ ଏତେ ଗରମ ଲାଗୁଛେ, ମୁଇଁ ଗାଧୋଇ ଯାଉଛେଁ। ଦେଖୁନ୍, ଇଟା ପୁଡ଼ି ବନେଇଛେଁ। ତ ବ୍ୟାକ୍ କ୍ୟାମେରା କରି ମୁଇଁ ଦେଖଉଛେଁ ଆପଣମାନଙ୍କୁ, ଆପଣମାନେ ଦେଖୁନ୍, ମୁଇଁ ବ୍ୟାକ୍ କ୍ୟାମେରା କରିଦେଉଛେଁ। ଆଉ ଭିଡିଓଟା ଲାଷ୍ଟ କରିଦେମି କହୁନ୍ ତ, ଭଏସ ଓଭରରେ କହିଦେମି, ଭଏସ ଓଭର ଦେଇଦେମି, ଲାଷ୍ଟ କରୁଛେଁ ଭିଡିଓଟା। ଟାଟା, ଗୁଡ୍ ନାଇଟ୍। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ, ରାତିକା ମୁଇଁ ବନେଇଥିଲି ତଡ଼କା, ମାନେ ଦାଇଲ ପାଞ୍ଚ ସାତ ପ୍ରକାରର ଦାଇଲ ମିଶିଥିସି। ଆଉ ଇଟା ତଡ଼କା ଲଗା ହେସି କହୁନ୍ ତ, ମାନେ ଇଟାକେ ସିଝେଇ କରି, ମସଲା ଦେଇକରି ବନାବ। ଆଉ ପୁଡ଼ି ବନେଇଥିଲି। ତ ଦେଖୁନ୍, ଆଉ ଇଟା ଦାଇଲ ଅଛେ, ଭାତ ବି ଟିକେ ଅଛେ, ଆଉ ତରକାରୀ ବି ସକାଲର ଟିକେ ଅଛେ କହୁନ୍ ତ। ତ ଆଜିର୍ ଭିଡିଓ ଏତ୍କି। ତ ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ଆମର୍ ଚ୍ୟାନେଲ୍‌ରେ କେହି ଯଦି ନୂଆ ଅଛ, ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଦେଖା କର୍ମା ଫେର୍ ଗୁଟେ ନ୍ୟୁ ଭ୍ଲଗ୍ ଭିଡିଓରେ। ତ ଆପଣମାନେ ତଡ଼କା ଖାଇଛନ୍ କି ନାଇଁ, କମେଣ୍ଟ କରି କରି ନିଶ୍ଚୟ ବତାବେ।